ସମକୁ ନମୋ ବୁଦ୍ଧାୟ ଆଉ ଜୟ ଭୀମ। ଫେର୍ କେ ଆମେ ଗୁଟେ ଭିଡିଓ ନେଇକରି ଆଇଛୁଁ। ଆଜକା ପଢ଼ମା ସମ୍ବଲ ବିକାଶ ଯୋଜନାର, ଭଲ୍ କରି ବିକାଶ କରବାର୍ ଲାଗି ଆର୍ ତାର୍ ପରିଚାଳନା କରବାର୍ ଲାଗି କେନ୍ କେନ୍ ଜିନିଷ୍ କେ ଆମେ ଧ୍ୟାନ ଦେବାର୍ କଥା, କେନ୍ କେନ୍ ଜିନିଷ୍ ଉପରେ ଆମେ ଆଁଖ୍ ପକାବାର୍ କଥା, ସେ ଜିନିଷ୍ କେ ଆମେ ପଢ଼ମା। ପହେଲା ଦେଖମା, ସମ୍ବଲର ସଠିକ୍ ମୂଲ୍ୟାୟନ କର୍ମା, ଯେ ସମ୍ବଲର ଉପଯୁକ୍ତ ବିକାଶ କରବାର୍ ଲାଗି, ସମ୍ବଲର ଭଲ୍ କରି ପରିଚାଳନା କରବାର୍ ଲାଗି କେନ୍ କେନ୍ ଜିନିଷ୍ କେ ଆମେ ଧ୍ୟାନ ଦେମା, ସେ ଜିନିଷ୍ କେ ଦେଖମା। ପହେଲା ଆମେ ଦେଖୁଛୁଁ କି ସମ୍ବଲର ସଠିକ୍ ମୂଲ୍ୟାୟନ କର୍ମା। କାଣା ତାର୍ ମତଲବ୍? ଯେ କୌଣସି ଦେଶ ବା ଅଞ୍ଚଳରେ ଉପଲବ୍ଧ ସମସ୍ତ ପ୍ରକାର ପ୍ରାମାଣିକ ଓ ସମ୍ଭାବ୍ୟ ସମ୍ବଲର ପରିମାଣ ଏବଂ ଗୁଣବତ୍ତାର ସଠିକ୍ ମୂଲ୍ୟାୟନ କରିବା ଆବଶ୍ୟକ। ତାର୍ ମାନେ କାଣା କହୁଛେ ଯେ ତୁମେ ଯେନ୍ ଦେଶରେ ବି ରହୁଥ ବା ଯେନ୍ ଅଞ୍ଚଳରେ ବି ରହୁଥ, ସେ ଅଞ୍ଚଳରେ ଯେତ୍କି ଉପଲବ୍ଧ ଅଛେ, ଯେତ୍କି ସମ୍ବଲ ଅଛେ, ଆଉ ସେ ସମ୍ବଲର ଗୁଣବତ୍ତା ବା କ୍ୱାଲିଟି ବାବଦରେ ତୁମେ ଭଲ୍ କରି ପହେଲା ଜାନବାର୍ ଲାଗି ଚେଷ୍ଟା କରବ। ତାର୍ ମୂଲ୍ୟାୟନ କରବ, ତାର୍ ସଠିକ୍ ମୂଲ୍ୟାୟନ କରବ, ସେଟା ହଉଛେ ପହେଲା ଷ୍ଟେପ୍। ପହେଲା ଆମେ କର୍ମା କାଣା? ଆମର୍ ଏରିଆରେ, ଆମର୍ ପରିବେଶରେ, ଆମର୍ ସମାଜରେ, ଆମର୍ ଅଞ୍ଚଳରେ, ଆମର୍ ଦେଶରେ ଯେତେ ସମ୍ବଲ ଅଛେ, ସବୁ ସମ୍ବଲର ପରିମାଣ କଥା ଆମେ ଜାନମା, ତାର୍ ଗୁଣବତ୍ତାର କଥା ଆମେ ଜାନମା। 2 ନମ୍ବର ପଦକ୍ଷେପ କାଣା ବୋଲିଛେ ଯେ ବୈଜ୍ଞାନିକ ପଦ୍ଧତିରେ ବ୍ୟବହାର କର୍ମା। ଯେତ୍କି ବି ସମ୍ବଲ ଆମର୍ ପାଖେ ଥିବା କିନି, ସେଟା କ୍ଷୟଶୀଳ ସମ୍ବଲ ହଉ କିମ୍ବା ଭରଣଯୋଗ୍ୟ ସମ୍ବଲ ହଉ, ସବୁ ପ୍ରକାରର ସଯତ୍ନ ଭଲ୍ କରି ଉପଯୋଗ କର୍ମା ଆଉ ବୈଜ୍ଞାନିକ ପଦ୍ଧତିରେ ତାର୍ ଇସ୍ତେମାଲ କର୍ମା। ମନ୍ ଇଚ୍ଛା ଆମେ ବ୍ୟବହାର ନାଇଁ କରୁ, ସବୁଥିରେ ବୈଜ୍ଞାନିକ ପଦ୍ଧତି ଇସ୍ତେମାଲ କର୍ମା। ଆଉ କାଁ କର୍ମା? 3 ନମ୍ବର ହଉଛେ ଉତ୍ପାଦିକା ବୃଦ୍ଧି। କାଣା? ସମ୍ବଲର ଉତ୍ପାଦନ କ୍ଷମତା ବଢ଼ାଇବା ପାଇଁ ପଦକ୍ଷେପ ନେବା ଦରକାର। ଯେନ୍ ସମ୍ବଲ ଥିବା, ସେ ସମ୍ବଲର ଉତ୍ପାଦନ କ୍ଷମତା ଆର୍ କେନ୍ତା ବଢ଼େଇ ପାର୍ମା, ସମ୍ବଲ ଆର୍ କେନ୍ତା ବେଶୀ କରି ପାର୍ମା, ସେଥିର୍ ଲାଗି ଭଲ୍ ଭଲ୍ ପଦକ୍ଷେପ ନେବାର୍ କଥା, ଯେନ୍ତା କି ସାର ପ୍ରୟୋଗ ଓ ଫସଲ ଚକ୍ର ମାଧ୍ୟମରେ ମୃତ୍ତିକାର ଉର୍ବରତା ବୃଦ୍ଧି କରାଯାଇପାରେ। ଆମର୍ ଯଦି ସାର ପ୍ରୟୋଗ କର୍ମା ଆର୍ ଫସଲ ଚକ୍ର ବ୍ୟବହାର କଲେ ବା ଇ ଦୁହିଟାକର୍, କାଏଁଥିର୍ ଲାଗି ଦୁହିଟାକର୍ ଇସ୍ତେମାଲରେ ଆମର୍ ମୃତ୍ତିକାର ଉର୍ବରତା ବୃଦ୍ଧି କରାଯାଇ ପାରବା। ଇଟା ହଉଛେ ଉତ୍ପାଦିକା ବୃଦ୍ଧି। ତାପରେ ଅଛି ଆମର୍ ନିମ୍ନମାନର ସମ୍ବଲ ସଂରକ୍ଷଣ। ନିମ୍ନମାନର ସମ୍ବଲ ସଂରକ୍ଷଣ ଅଛି। ବର୍ତ୍ତମାନ ସମୟରେ ବ୍ୟବହାର ଅଯୋଗ୍ୟ କିମ୍ବା ନିମ୍ନମାନ ବିଶିଷ୍ଟ ସମ୍ବଲକୁ ନଷ୍ଟ କରିବା ଉଚିତ ନୁହେଁ। ଯେନ୍ ସମ୍ବଲ ଇହାଚିନି ଅଯୋଗ୍ୟ ଏ ବା ଯେନ୍ ସମ୍ବଲ ନିମ୍ନମାନ ବା ଛୋଟ୍ କ୍ୱାଲିଟିର ଏ ବା ଯାହାର କି ଭ୍ୟାଲୁ ନାଇନ ବୋଲି ଆମେ ଭାବୁଛୁଁ, ସେ ସମ୍ବଲକେ ନଷ୍ଟ ନାଇଁ କରି କରି ଅତଏବ ସେଇ ସମ୍ବଲକେ ଭବିଷ୍ୟତରେ କେନ୍ତା ବ୍ୟବହାର କରାଯାଇ ପାରବା ନୂତନ ଜ୍ଞାନ କୌଶଳ ପ୍ରୟୋଗରେ, ସେଥିର୍ ଲାଗି ଆମେ ଧ୍ୟାନ ଦେବାର୍ କଥା। ଆଉ ନିମ୍ନମାନର ସମ୍ବଲକେ କେନ୍ତା ଇସ୍ତେମାଲ କର୍ମା, ସେଥିର୍ ଲାଗି ଆମେ ଜ୍ଞାନ ଓ ପ୍ରଯୁକ୍ତି ବିଦ୍ୟାର ପ୍ରୟୋଗ କର୍ମା ବୋଲିକରି ସେ ଜିନିଷ୍କେ ସାଇତି କରି ରଖବାର୍ କଥା। ହେଲା, 5 ନମ୍ବର ହଉଛେ ଦୁର୍ଲଭ ସମ୍ବଲର ବିକଳ୍ପ ଖୋଜିବା। ଦୁର୍ଲଭ ସମ୍ବଲର ଉପଲବ୍ଧତା ନିଶ୍ଚିତ କରିବା ସହିତ ଆବଶ୍ୟକ ସ୍ଥଳେ ଏହାର ବିକଳ୍ପ ଉଦ୍ଭାବନା କରାଯିବା ଦରକାର। ବେଶୀ ଦାମକିଆ ଜିନିଷ୍ ମାନଙ୍କୁ ଆମେ ଲିମିଟ୍ ହିସାବେ ବ୍ୟବହାର କରବା କଥା, ଭାବି ବିଚାରିକିରି ବ୍ୟବହାର କରବା କଥା। ତାର୍ ପରିବର୍ତ୍ତେ ଯଦି କେନ୍ ସମ୍ବଲ ଆମର୍ ଲାଗି ଦରକାରେ ଆସି ପାରୁଛେ, ସେ ଦୁର୍ଲଭ ସମ୍ବଲକେ କମ୍ ବ୍ୟବହାର କରି କରି ନେକ୍ସଟ ଯେନ୍ କମ୍ ଦୁର୍ଲଭ ସମ୍ବଲକେ ଆମେ ବ୍ୟବହାର କରବାର୍ କଥା, ଯେନ୍ଟାକି ବିକଳ୍ପ ବୋଲିକରି ଆମେ କହିପାରମା। 6 ନମ୍ବର ଅଛେ ଭରଣଯୋଗ୍ୟ ବିକଳ୍ପ ସମ୍ବଲର ବିକାଶ କର୍ମା। ଭରଣଯୋଗ୍ୟ ବେଲେ କାଣା ଯେ ସମ୍ବଲର ଚାହିଦା ବଢ଼ୁଥିବାରୁ ଅଧିକ ଭରଣଯୋଗ୍ୟ ବିକଳ୍ପ ସମ୍ବଲର ଉଦ୍ଭାବନ ଓ ବ୍ୟବହାର ଆବଶ୍ୟକ ଅଛି। ଦେଖ ପିଲେ, ସମ୍ବଲ ଦିନକେ ଦିନ ଲୁକର୍ ବଢ଼ତେଲ୍ ଯାଉଛେ ଚାହିଦାରେ। ଲୋକ ବହୁତଟେ ଜିନିଷ୍ ଘିନବାର୍ ଲାଗି, ବ୍ୟବହାର କରବାର୍ ଲାଗି, ଇସ୍ତେମାଲ କରବାର୍ ଲାଗି ଚାହୁଁଛନ୍। ସେଥିର୍ ଲାଗି ସମ୍ବଲର ଉଦ୍ଭାବନରେ ଧ୍ୟାନ ଦେବାର୍ କଥା। ସମ୍ବଲ କେନ୍ତା କରି ବେଶୀ ଆମେ ଉଦ୍ଭାବନ କରିପାରମା ଆଉ ଭଲ୍ ହିସାବେ ବ୍ୟବହାର କରବାର୍ ଲାଗି ଆମେ ସମସ୍ତେ କୋସିସ୍ କରବାର୍ କଥା। ସେଥିର୍ ଲାଗି ତାଲିକା ନିୟମିତ ଭାବରେ ପ୍ରକାଶ କରାଯିବା ଉଚିତ୍। ଯେତ୍କି ସମ୍ବଲ ଆମର୍ ପାଖେ ଅଛେ, ହେଟାକେ ଠିକ୍ ହିସାବେ ଆମେ ବ୍ୟବହାର କର୍ମା, ମନ୍ ଇଚ୍ଛା ଯଥାତଥା ଆମେ ବ୍ୟବହାର ନାଇଁ କରୁ। 7 ନମ୍ବର କହୁଛେ, ବହୁମୁଖୀ ବ୍ୟବହାର। ଗୁଟେ ସମ୍ବଲକେ ଆମେ ଯେତ୍କି ପାର୍ମା, ଯେତ୍କି ଲେଭେଲ୍ ଯାକ ପାର୍ମା, ସେତ୍କି ଲେଭେଲ୍ ଯାକ ଆମେ ବ୍ୟବହାର କରବାର୍ କଥା। କାଁ କରି ବଏଲେ ଯେନ୍ ସମ୍ବଲ ଆମେ ବ୍ୟବହାର କରୁଛୁଁ, ସେ ସମ୍ବଲ ଫେର୍ ଥରେ ବ୍ୟବହାର କଲେ ଆମର୍ ଅଭାବ ଅସୁବିଧାକେ ସେ ଜିନିଷ୍ ବି ପୂରା କରି ପାର୍ବା। ଆଉ ସେଥିର୍ଲାଗି ବୋଲିକିରି ଆମେ ସମ୍ବଲର ବହୁମୁଖୀ ବ୍ୟବହାର କର୍ମା, ସୁସଂହତ ଭାବରେ ବ୍ୟବହାର କର୍ମା, ଭାବି ବିଚାରିକରି ବ୍ୟବହାର କର୍ମା, ଆଉ ବହୁତ ଥର ବ୍ୟବହାର କରବାର୍ ଲାଗି କୋସିସ୍ କର୍ମା। ହେଲା। 8 ନମ୍ବର ଦେଖମା, ସମାନ ବିନିଯୋଗ। ସମ୍ବଲର ଅସମାନ ବଣ୍ଟନ ଯୋଗୁଁ କେତେକ ଅଞ୍ଚଳରେ ଅଧିକ ଓ ଅନ୍ୟ କେତେକ ଅଞ୍ଚଳରେ କମ୍ ବିନିଯୋଗ ହୁଏ। ଦେଖ, ସବୁଆଡ଼େ ସମାନ ହିସାବେ ସମ୍ବଲ ନେନ, କେତେକ ଅଞ୍ଚଳରେ ଅଧିକ ଦରକାର ଆଉଛେ, କେତେକ ଅଞ୍ଚଳରେ କମ୍ ବିନିଯୋଗରେ ଆସୁଛେ। ସବୁଆଡ଼େ ସମ୍ବଲର ସମାନ ଆବଶ୍ୟକତା ନେନ। ଯେନ୍ତାକି ଦେଖ ପିଲେ, କୋଲ୍ଡ ଡ୍ରିଙ୍କସ୍, ଥଣ୍ଡା ଜିନିଷ୍ ମାନେ ଯେନ୍ ଜାଗାରେ ଗରମ କରୁଛେ, ସେହି ଜାଗାରେ ଥଣ୍ଡାର ବେଶୀ ଆବଶ୍ୟକତା ଅଛି। ଆଉ ଯେନ୍ ଜାଗାରେ ଥଣ୍ଡା ପରିବେଶ ଅଛି ବା ବରଫ ପଡୁଛେ, ସେ ଜାଗାରେ କୋଲ୍ଡ ଡ୍ରିଙ୍କସ୍‌ର ଆବଶ୍ୟକତା ହେତେ ନେନ। ବଏଲେ ଯେନ୍ ଅଞ୍ଚଳରେ ଗରମ ଅଛେ, ସେନୁ ସେ ସମ୍ବଲର ଅଧିକ ଆବଶ୍ୟକତା ବିନିଯୋଗ ହଉଛେ, ଆଉ ମାନେ ଗରମ କମ୍ ଥିଲା ଜାଗାରେ ବା ଥଣ୍ଡା ଥିଲା ଜାଗାନୁ କମ୍ ବିନିଯୋଗ ଆବଶ୍ୟକତା ହଉଛେ। ସମସ୍ତ ଅଞ୍ଚଳରେ ସମ୍ବଲର ବିକାଶ ଓ ନବୀକରଣ ସମଭାବରେ ରହିବା ଉଚିତ। ତାର୍ ସାଙ୍ଗେ ସାଙ୍ଗେ ଯେହେତୁ ସମ୍ବଲ ସମସ୍ତଙ୍କର ଲାଗି କିଛି ନା କିଛି ମାତ୍ରାରେ ଯେଣ ତେଣ ପ୍ରକାରେଣ ଦରକାର ଅଛେ, ସବୁ ଜାଗାରେ ସମ୍ବଲର ବିକାଶ କରବାକେ ଚେଷ୍ଟା କରବାର୍ କଥା, ଆଉ ନବୀକରଣ ଠିକ୍ ହିସାବେ କରବାର୍ କଥା, ଆଉ ସୁସଂହତ ଭାବରେ ବ୍ୟବହାର କରବାର୍ କଥା, ଅଯଥା ଆମେ ବ୍ୟବହାର ନାଇଁ କରବାର୍ କଥା। 9 ନମ୍ବର ଅଛି ସମ୍ବଲ ସଂରକ୍ଷଣ ପାଇଁ ଆଇନ। ଯଦି ସବୁ ଜିନିଷ୍ ଲାଗି ନୀତି ନିୟମ ବନାଯିବା ବେଲେ ସମ୍ବଲ ସଂରକ୍ଷଣ ଠିକ୍ ହିସାବେ ହେଇପାରବା। ସମ୍ବଲକେ ନେଇକରି ସବୁ ନୀତି ନିୟମ ବନାଯିବା, ସମ୍ବଲର ସଂରକ୍ଷଣ ଲାଗି ନିୟମ ବନାଯିବା, ସଠିକ୍ ଭାବରେ ବ୍ୟବହାର କରବାର୍ ଲାଗି ନିୟମ କାନୁନ ବନାଯିବା ବେଲେ ସମ୍ବଲ ସଂରକ୍ଷଣ ଠିକ୍ ହିସାବେ ହେବା। ଆଉ ଇ ଜିନିଷ୍କେ ଆମେ ଧ୍ୟାନ ଦେଲେ ଆମର୍ ସମ୍ବଲର ଠିକ୍ ହିସାବେ ଉନ୍ନତ ହେଇପାରବା, ସାଙ୍ଗେ ସାଙ୍ଗେ ବିକାଶ ଆଉ ପରିଚାଳନା ବି କରିପାରମା। 10 ନମ୍ବର ଅଛେ ଶିକ୍ଷା ଓ ସଚେତନତା। ଦେଖ, ମଣିଷ ଯେତେ ବେଶୀ ଶିକ୍ଷିତ ହେଇପାରବା, ସେ ସେତେ ଭଲ୍ ଶିକ୍ଷିତ କାମ ବୁତା କରିପାରବା। ସେଥିର୍ଲାଗି ଲୋକମାନଙ୍କ ମଧ୍ୟରେ ଶିକ୍ଷାର ପ୍ରଚାର ପ୍ରସାର କରବା କଥା, ଲୋକମାନଙ୍କୁ ସଚେତନ କରବାର କଥା। ଆଉ ସେମାନେ ଯଦି ସମ୍ବଲ ବିଷୟରେ ସଚେତନ ହେଲେ ବୋଇଲେ ସମ୍ବଲର ବିକାଶ ହେବା, ଆଉ ସେମାନେ ବିବେକପୂର୍ଣ୍ଣ ଭାବରେ ଭାବି ବିଚାରି ବ୍ୟବହାର କରିବେ, ଯଦ୍ୱାରା ଲୋକମାନଙ୍କର ସାମାଜିକ ଉନ୍ନତି ହେବା, ଆର୍ଥିକ ଉନ୍ନତି ହେବା, ଆଉ ସାଂସ୍କୃତିକ ବିକାଶ ହେବା। ଆଉ ଇ ତିନି ଜିନିଷର ବିକାଶ ହେଲେ, ଡେଭଲପମେଣ୍ଟ ହେଲେ ଆମର୍ ସମାଜର, ଆମର୍ ଦେଶର ଉନ୍ନତି ହେବା। ଏଇଟା ଥିଲା ଗୋଟେ ଇମ୍ପୋର୍ଟାଣ୍ଟ ପଏଣ୍ଟ। ମନେ ରଖମା ଆମେ ସମସ୍ତେ ଯେ ଆମର୍ ଯେନ୍ ଭାରତ ମହାସାଗର EEZ ଅଞ୍ଚଳ ଅଛି, EEZର ପୁରା ନାମ ହଉଛି ଏକ୍ସକ୍ଲୁସିଭ ଇକୋନୋମିକ ଜୋନ୍, ହେଲା। ଇ ଜାଗାରୁ ଭାରତ କାଁ କରିଛେ? ମାଙ୍ଗାନିଜ ପିଣ୍ଡ ଉତ୍ତୋଳନ କରବାର ଅଧିକାର ପାଇଛେ। କ୍ୱେଶ୍ଚନ ଇମ୍ପୋର୍ଟାଣ୍ଟ ହେ, ଭାରତ ମାଙ୍ଗାନିଜ ପିଣ୍ଡ ଉତ୍ତୋଳନ କରବାର ଅଧିକାର କେନ ପାଇଛେ? ଭାରତ ମହାସାଗରର EEZ ଅଞ୍ଚଳନୁ ଭାରତ ମାଙ୍ଗାନିଜ ପିଣ୍ଡ ଉତ୍ତୋଳନ କରବାର ଅଧିକାର ପାଇଛେ। ଏଛେନକା ଆମେ ଇତାକେ ନେଇକରି MCQ ଟିକେ ଦେଖମା। ପହେଲା ପ୍ରଶ୍ନ, ସମ୍ବଲ ବିକାଶ ପାଇଁ ପ୍ରଥମେ କଣ ଆବଶ୍ୟକ? ଆମେ ଦେଖଲା, ସମ୍ବଲ ବିକାଶ ଲାଗି ପହେଲା ଆମର୍ ସମ୍ବଲ କେତେ ଅଛି, ତାର୍ ଗୁଣବତ୍ତା କାଣା, ତାର୍ କ୍ୱାଲିଟି କାଣା, ସବୁ ଜିନିଷର ସଠିକ୍ ମୂଲ୍ୟାୟନ ଆମେ କର୍ମା। ଇଟା ହଉଛେ ସମ୍ବଲ ବିକାଶର ପ୍ରଥମ ପଦକ୍ଷେପ। 2 ନମ୍ବର କ୍ୱେଶ୍ଚନ, କ୍ଷୟଶୀଲ ଓ ଭରଣଯୋଗ୍ୟ ସମ୍ବଲର ବ୍ୟବହାର କିପରି ହେବା ଉଚିତ? ଯେତେ ବି ସମ୍ବଲ ଅଛେ, ସବୁ ସମ୍ବଲକେ ଆମେ ବୈଜ୍ଞାନିକ ପଦ୍ଧତିରେ, ବୈଜ୍ଞାନିକ ଭାବେ ବ୍ୟବହାର କର୍ମା, ଆଉ ଭାବି ବିଚାରି ବ୍ୟବହାର କଲେ ଆମର୍ ସମ୍ବଲ ଠିକ୍ ହିସାବେ ପରିଚାଲିତ ହେଇପାରବା। ମୃତ୍ତିକାର ଉର୍ବରତା ବୃଦ୍ଧି ପାଇଁ କେଉଁ ପଦ୍ଧତି ବ୍ୟବହାର କରାଯାଏ? ମୃତ୍ତିକାର ଉର୍ବରତା ବୃଦ୍ଧି ଲାଗି ଆମେ ପଢ଼ିଥିଲା ଫସଲ ଚକ୍ର। ମୋର୍ କ୍ଲାସ୍ ଯେନ୍ମାନେ ବି ପଢ଼ୁଥିବେ, ଅଟୋମେଟିକ୍ ସେମାନେ କ୍ୱେଶ୍ଚନ ଦେଖୁଥିବେ କି ଜାନି ପକଉଥିବେ, କାରଣ ମୁଇଁ ଯାହା ଯାହା ବୁଝେଇଛେଁ, ସେ ସବୁ ଜିନିଷ୍କେ ନେଇକରି କ୍ୱେଶ୍ଚନ ମାନେ ବନଉଛେଁ। ତ ଯେନ୍ମାନେ ଭଲ୍ କରି ଦେଖୁଥିବେ, ସେମାନଙ୍କୁ ସହଜ ଲାଗୁଥିବ ଆମେ ଜାନୁଛୁଁ ବୋଲିକରି, ହେ କି ନି? ନିମ୍ନମାନ ବିଶିଷ୍ଟ ସମ୍ବଲକୁ କଣ କରିବା ଉଚିତ? ନିମ୍ନମାନ ବିଶିଷ୍ଟ ସମ୍ବଲକେ ନଷ୍ଟ ନାଇଁ କରି କରି ଆମେ ସଂରକ୍ଷିତ କରି ରଖମା। କାଁ କରି ବୋଇଲେ ସେଟା ଭବିଷ୍ୟତରେ ପ୍ରଯୁକ୍ତି ବିଦ୍ୟାର ସାହାଯ୍ୟରେ ସେ ଜିନିଷ୍କେ ଫେର୍ ଥରେ ଇସ୍ତେମାଲ କରି ପାରମା। ସେଥିର୍ଲାଗି ନିମ୍ନମାନ ବିଶିଷ୍ଟ ସମ୍ବଲକେ ସଂରକ୍ଷିତ କରି ରଖବାର୍ ଉଚିତ। ନେକ୍ସଟ 5 ନମ୍ବର ଯିମା, ଦୁର୍ଲଭ ସମ୍ବଲ ପାଇଁ କଣ ଆବଶ୍ୟକ? ଦୁର୍ଲଭ ସମ୍ବଲ ଯଦି ଆମେ ବ୍ୟବହାର କରତେଲ୍ ଯିମା, ଘାକେ ଘାକେ ସରତେଲ୍ ଯିବା। ସେଥିର୍ଲାଗି ଦୁର୍ଲଭ ସମ୍ବଲର ସଂରକ୍ଷିତ କରି ରଖବାର୍ ଲାଗି ଦୁର୍ଲଭ ସମ୍ବଲର ବଦଲା ଅଲଗା କେନ୍ସି ସମ୍ବଲ ଯଦି ଆମେ ଇସ୍ତେମାଲ କରି କରି ସେ ଅଭାବ ଅସୁବିଧାକେ ପୂରା କରି ପାରୁଛୁଁ ବେଲେ, ସେ ଦୁର୍ଲଭ ସମ୍ବଲର ଜାଗାରେ ସେଟା ଯେନ୍ ବ୍ୟବହାର କଲା, ତାହାକେ ଆମେ ବିକଳ୍ପ ସମ୍ବଲ ବୋଲିକରି କହେମା। 6 ନମ୍ବର, ବର୍ତ୍ତମାନ ସମୟରେ କେଉଁ ପ୍ରକାର ସମ୍ବଳ ଉଦ୍ଭାବନ ଆବଶ୍ୟକ? ବର୍ତ୍ତମାନ ସମୟରେ ଭରଣ ଯୋଗ୍ୟ ବିକଳ୍ପ ସମ୍ବଳର ଆବଶ୍ୟକତା ରହିଛି। 7 ନମ୍ବର, ସମ୍ବଳର କେଉଁ ବ୍ୟବହାର ଉପରେ ଗୁରୁତ୍ୱ ଦେବା ଦରକାର? ସମ୍ବଳର ବହୁମୁଖୀ ବ୍ୟବହାର। ମୁଇଁ କହିଥିଲି, ଗୋଟେ ସମ୍ବଳକେ ଆମେ ଯେତେ ବେଲ୍ ଯାକ ବ୍ୟବହାର କରିପାରୁଥିବା, ସେତ୍କି ବେଲ୍ ଯାକ ବ୍ୟବହାର କରବାର୍ କଥା। ଯେନ୍ତା କି ପିଲେ, ଆମେ ଯଦି ଗୋଟେ ଉଦାହରଣ ଦେମା, ଆମେ ଗୋଟେ ପ୍ଲାଷ୍ଟିକ୍ ବୋତଲଟେ ଘିନଲା, ପାଏନ୍ ଥିଲା, ସେ ପାନି ପିଇ ସାରିଲା ପରେ ସେ ବୋତଲକେ ଆମେ ଏଣେ ତେଣେ ନାଇଁ ପକେଇ କରି, ଯହିଁ ତହିଁ ନାଇଁ ପକେଇ କରି, ସେ ପ୍ଲାଷ୍ଟିକ୍ ବୋତଲକେ ଆମେ କାଁ କର୍ମା? ଆମେ ପ୍ଲାଷ୍ଟିକ୍ ବୋତଲରେ ବିଭିନ୍ନ ଜିନିଷ୍ ରଖିପାର୍ମା। ଯେନ୍ତା କି ପ୍ଲାଷ୍ଟିକ୍ ବୋତଲ ଭିତରେ ଆମେ ସୁର୍ଷୋ ତେଲ୍ ରଖିପାର୍ମା। ସୁର୍ଷୋ ତେଲ୍ ରଖି ସାରିଲା ପରେ ମନେକର କିଛି ଦିନ, କିଛି ମାସ୍ ଗଲା ପରେ ସେ ପ୍ଲାଷ୍ଟିକ୍ ବୋତଲ ମନେକର ମଇଲା ହେଇଗଲା, ଅପରିଷ୍କାର ହେଇଗଲା, ତ ଆମେ କାଁ କର୍ମା? ସେ ପ୍ଲାଷ୍ଟିକ୍ ବୋତଲକେ ଆମେ କାଟି ନେମା, ଆଉ କାଟି ନେଇ ସାରିଲା ପରେ ସେ ପ୍ଲାଷ୍ଟିକ୍ ବୋତଲକେ ଟିକେ ସଫା କରି କରି ଆମେ ବିଭିନ୍ନ ପ୍ରକାର ଫୁଲଦାନୀ ବି ବନେଇ ପାର୍ମା। କେତେଟା ଜିନିଷ୍ ହେଇଗଲା ଦେଖ। ଏକରେ ଆମେ ପାନି ବି ପିଇଲା, ଦୁଇରେ ଆମେ ତେଲ୍ ମାନେ ବି ରଖି ପାର୍ଲା, ତିନରେ ଆମେ ପ୍ଲାଷ୍ଟିକ୍ ବୋତଲକେ କାଟିକରି ସଫା କରି କରି ଗୋଟେ ଫୁଲଦାନୀଟେ ବି ବନେଇ ପାର୍ମା, ହେ କି ନି? ସେଟା ହଉଛେ ବହୁମୁଖୀ ବ୍ୟବହାର। 8 ନମ୍ବର, ସୁସଂହତ ବିନିଯୋଗ ଦ୍ୱାରା କ'ଣ ରକ୍ଷା କରାଯାଇ ପାରିବ? ଯଦି ଭଲ୍ କରି ଗୁଟେ ଜିନିଷ୍ର ବ୍ୟବହାର କର୍ମା ବଏଲେ ଆମର୍ ସମାଜର ଭାରସାମ୍ୟ ରକ୍ଷା ହେବା, ଆମର୍ ସମାଜ ସନ୍ତୁଳନ ରହେବା, ଆମର୍ ସମାଜ ବାଲାନ୍ସରେ ରହେବା, ଆମର୍ ସମାଜ ସବୁବେଲେ ଉନ୍ନତି କର୍ବା। 9 ନମ୍ବର, ସମ୍ବଳ ସଂରକ୍ଷଣ ପାଇଁ କ'ଣ ଆବଶ୍ୟକ? ଯେତେବେଲେ ଆମେ ନୀତି ନିୟମ ବନାମା, ସେତେବେଲେ ସମ୍ବଳ ସଂରକ୍ଷଣ ହେବା। ବେଲେ ଇଟା ବିଧି ବିଧାନ ହେବାର୍ କଥା ବା ନୀତି ନିୟମ ବନାବାର୍ କଥା। ନୀତି ନିୟମ ଲଗାଲେ ଆମର୍ ସମ୍ବଳ ସଂରକ୍ଷଣ ବହୁତ ସୁରକ୍ଷିତ ଭାବରେ ରହିପାରବା। ସମ୍ବଳର ବିବେକପୂର୍ଣ୍ଣ ବ୍ୟବହାର ପାଇଁ କ'ଣ ଆବଶ୍ୟକ? ସବୁ ଲୋକ ଯଦି ସଚେତନ ହେବେ, ତାର୍ ସାଙ୍ଗେ ସାଙ୍ଗେ ଶିକ୍ଷିତ ହେବେ, ତେହେରୁ କେନୁ ସବୁ ଜାନବେ ନାଇଁ। ସମ୍ବଳ ସଂରକ୍ଷଣ ଲାଗି ବିବେକପୂର୍ଣ୍ଣ ଭାବରେ ବ୍ୟବହାର କରବାର୍ ଲାଗି ହେଲେ ଲୋକମାନେ ସଚେତନ ହେବାର୍ କଥା, ତାର୍ ସାଙ୍ଗେ ସାଙ୍ଗେ ଶିକ୍ଷିତ ବି ହେବାର୍ କଥା। ଆମେ EEZ ର ପୁରା ନାମ କଣ ବା ସମ୍ପୂର୍ଣ୍ଣ ରୂପ କଣ? ବହିରେ ଯେନ୍ ଦେଇଛେ, ଏକ୍ସକ୍ଲୁସିଭ ଇକୋନୋମିକ୍ ଜୋନ୍ ବୋଲିକିରି କୁହାଯାଏସି EEZ ର ପୁରା ନାମ ହେଲା। 12 ନମ୍ବର, ଭାରତ ମହାସାଗର EEZ ଅଞ୍ଚଳରୁ କେଉଁ ଖଣିଜ ଉତ୍ତୋଳନ କରିବାର ଅଧିକାର ପାଇଛି? ବହୁତ ଦରକାର ପିଲେ ଇଟା। ଇଟା ହଉଛେ ମାଙ୍ଗାନିଜ ପିଣ୍ଡ। ଭାରତ EEZ ଅଞ୍ଚଳରୁ ମାଙ୍ଗାନିଜ ପିଣ୍ଡ ଉତ୍ତୋଳନ କରବାର ଅଧିକାର ପାଇଛି। 13 ନମ୍ବର, ଫସଲ ଚକ୍ର କେଉଁ ସମ୍ବଳର ଉତ୍ପାଦିକା ବୃଦ୍ଧି କରେ? ଫସଲ ଚକ୍ର କଲେ ମୃତ୍ତିକାର ଉତ୍ପାଦିକା ବୃଦ୍ଧି ହେସି, ମୃତ୍ତିକା ସୁରକ୍ଷିତ ଭାବରେ ରହିପାରବା। 14 ନମ୍ବର, ସମ୍ବଳର ଗୁଣବତ୍ତା ଓ ପରିମାଣ ଜାଣିବାକୁ କ'ଣ କରାଯାଏ? ତାର୍ ମୂଲ୍ୟାୟନ କଲେ ସମ୍ବଳର ଗୁଣବତ୍ତା ଆର୍ ସମ୍ବଳର ପରିମାଣ କଥା ଆମେ ଜାନି ପାରମା। ଏଛେନ୍ ଅଛେ, ସମ୍ବଳ ବିକାଶ ଯୋଜନାର ସୁଫଳ କାହା ଦ୍ୱାରା ମିଲେ? ସମ୍ବଳ ବିକାଶ ଯୋଜନାର ସୁଫଳ ସାମାଜିକ, ଆର୍ଥିକ ଏବଂ ସାଂସ୍କୃତିକ ବିକାଶର ଦ୍ୱାରା ସୁଫଳ ମିଲେ। ହେଲା, ଆମେ ନେକ୍ସଟ ପାର୍ଟ ଫିର୍ ଡିସ୍କସନ୍ କର୍ମା। ଭିଡିଓକେ ମୂଲୁ ଶେଷ ଯାକେ ଦେଖବାର୍ ଲାଗି ଚେଷ୍ଟା କରବେ, ଯେନ୍ଟା ବୁଝି ନାଇଁ ପାରବେ କମେଣ୍ଟ କରବେ। ଆଉ ଫିର୍ ଥରେ ସମସ୍ତଙ୍କୁ ଧନ୍ୟବାଦ, ସମସ୍ତେ ଭଲେ ଭଲେ ରହୁନ୍।